ତକିଆ ଖୋଲ୍ ମାନେ ଲଗେଇ, ମୁଇଁ ଏବେ ନି ଲଗେଇବାର୍ ତାଲି। ଇଟା ମାନେ ସବୁ ଫପରା ଫୁପୁରି ହେଇଗଲାନ ଇଟା ମାନେ। ଆରୁ ଖାଲି ତକିଆ ଖୋଲ୍ ପକେଇବାର ଅଛେ। ଘର୍ ଟିକେ ପୁଛା ଲଗେଇମୁ, ତାପରେ ସରିଯିବା ନା। ମେଡିସିନ୍ ଖୁବ୍ ମଇଲା ହେଇଥିଲା ଯେ ପକେଇଛୁଁ ଏଟା। ଏଟା ସବୁ ତଲେ ପକାପୁକି କରିଦେଇଛୁଁ। ସକାଳୁ ଚାଲିଛେ କାମ୍। ସେ ସାଇଡ୍ କେ ସବୁ ରଖାରୁଖି କରସୁଁ ତ। ଏବେ ସବୁ ତକିଆ ଦେଖୁନ୍, ଏଟା ତକିଆ ପକେଇଦେଉନ। ଝିଅର ପ୍ୟାମ୍ପର୍ସ କେନ୍ତା ହଉଛନ୍ ଦେଖୁନ୍। ମୋ ପିଲାକୁ କିଏ ମାରଲା? ଦିଦି ମାରଲା, ଦିଦିକେ ମାରମା, ହେଁ, ଦିଦିକେ ମାରମା। ତ ଇଆଡ଼େ ଡାଲି ବସେଇ ଦେଇଛେଁ, ଆଉ ଇଆଡ଼େ ପିଆଜ ଡାଲି ବଘରି ଦେବି, ଆର୍ ଭଜା ବି ଟିକେ କରିଦେବି। ବିନ୍ସ ଆଲୁ କାଟି ଦେଇଛେଁ। ଆଉ ମତେ ବିଲକୁଲ ଭଲ୍ ନାଇଁ ଲାଗୁଛେ, କାଣା ହେଇଛେ କାଣା ନି, ମୁଇଁ ଆଜି ଆପଣଙ୍କୁ ଜଣେଇବି। ଆଜି ରାକ୍ଷୀ ପୂର୍ଣ୍ଣିମା, ମୋର୍ ଛୁଆମାନେ ରାକ୍ଷୀ ବାନ୍ଧି ହେଲେନ, ଆଉ ସେନ ଭ୍ଲଗ୍ ଟିକେ ମୁଇଁ କରିପାରିଲି। ଆଉ ମୁଇଁ ବାନ୍ଧି ନି ପାରବାର୍ ରେ ଛୋଟୁ, ଭଲସେ ରଖ। ଫୁଲକୁଛେ, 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 ଫୁଲକୁଛେ। ତମକୁ ଡାକିଲି କି? ତମକୁ ଡାକିଲି? ତମକୁ ଡାକିଲି କି? ଆସିଲ ଇଆଡ଼େ। ଇଆଡ଼େ ଆସ, ଇଆଡ଼େ ଆସ, ଇଆଡ଼େ ଆସ। ଆସ। କିଏ ବାନ୍ଧିଦେଲା? ଦିଦି ବାନ୍ଧିଦେଲା? ଟାଇଟ୍ କରିକି ବାନ୍ଧ। ଟାଇଟ୍ କରିକି ବାନ୍ଧ। ହଁ, ହଁ, ବାନ୍ଧ। ହଁ, ହଁ। ବାନ୍ଧ, ବାନ୍ଧ। ଥାଉ, ଥାଉ, ଥାଉ। ଟୁନା ପିଲା। ଟୁନା ପିଲା, ମୋ ଧନ ବାନ୍ଧୁଛି କି? ମୋ ଟୁନାଟା କି? ମୋ ଟୁନା ପିଲା। ହଁ, ବାନ୍ଧି, ବାନ୍ଧି। ଆର୍ ପାଟି କେନ୍ତା କରୁଛି ଦେଖନୁ। ଦେଖ ତ ବେଟା। ବାବୁ। ଥାଉଛି କିଏ? ଅଉନି। ଅଉନି। ଜୟ ମା ସମଲେଇ। ଆଶା କରୁଛେ ଆପଣ ହ୍ୟାପି ରାକ୍ଷୀ ପୂର୍ଣ୍ଣିମା ଛୋଟ ଭାଇ ଭଉଣୀ ମାନକେ। ମୋର୍ ତ ଭାଇ ନିନ, ହେଥିର୍ଲାଗି ମୁଇଁ ରାକ୍ଷୀ ନାଇଁ ବାନ୍ଧବାର୍ କାହାକେ ବି। ଆଉ କାଣା କହେବି, ଆଜି ଭ୍ଲଗ୍ ବି ବନେଇ ନାଇଁ ପାରଲି। ଆଉ ଆଜି ଘରେ ବହୁତ ଝଗଡ଼ା ହେଇଯାଇଛେ, ଆଉ ଭଲ୍ ମନ୍ଦ ଦିନ ବି ଦେଖା ନାଇଁ ଯାଉଛେ। ମତେ ବହୁତ ଖରାପ ଲାଗଲା, ହେଥିର୍ଲାଗି ମୁଇଁ ଆଉ ଝଗଡ଼ା ଲାଗିଛେ। ତ ଝଗଡ଼ା ଗୁଟେ କାରଣରେ ଝଗଡ଼ା ଲାଗି ଯାଏସନ୍ କିଏ ବି, ଆଉ ଖାଲି ଖାଲି ତ କେନ୍ ଲାଗନ୍ ନି କିଛି ନି। ତ ଛୋଟିଆ ଭିଡ଼ିଓ ଗୁଟେ ଆପଣମାନକେ ଯିବା ଏ, ତ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରବେ, ଲାଇକ୍ ବି ଟିକେ କରବେ, ଭଲ୍ ଲାଗ୍ବା ବେଲେ କରିଦେବେ। ଆଉ ଆମର୍ ଚ୍ୟାନେଲ୍କେ କମେଣ୍ଟରେ କହେବେ ଆମର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ ବୋଲିକରି। ଆଉ ମୋର୍ ଦୁଇଟା ଝିଅ ରାକ୍ଷୀ ବନ୍ଧାବନ୍ଧି ହେଲେ, ମୁଇଁ ଆଉ ଭ୍ଲଗ୍ କରି ନି ପାରଲି। ଆଉ ଗୁଟେ ଭ୍ଲଗ୍ ଦେଖେବି, ସେ ପାଖର୍ ବାବୁ ଗୁଟେ ବାନ୍ଧସି। ଆଉ ଦୁଇ ଜଣ ବନ୍ଧାବନ୍ଧି ହେଇଛନ୍। ଆଉ ଗୁଟେ ମୋର୍, ମାନେ ଆଉ ଗୁଟେ ମୋର୍ ସାଙ୍ଗର, ବୋଇଲେ ମୋର୍ ଭଏନ୍ ବି ବୋଲନ୍ ତାକେ, ମୋର୍ ବେଷ୍ଟ ଫ୍ରେଣ୍ଡର ପିଲାକେ ବାନ୍ଧି ଯିବାର୍ ଥିଲା। ଆଉ ତାଙ୍କ ବାପା ନାଇଁ ନା, ହେଥିଲାଗି ସେ ଆସି ନାଇଁ ପାରଲେ, ତ ତାଙ୍କ ରାକ୍ଷୀ ରଖିଦେଇଛେଁ। ତ କେବେ ମୁଇଁ ଯିବି ବେଲେ ମୋର୍ ଛୁଆମାନେ ବାନ୍ଧିଦେବେ, ନାଇହେଲେ ସେ କେବେ ଆସ୍ଲେ ବାନ୍ଧିଦେବି। ତ ଆପଣମାନକେ ମୁଇଁ ଭିଡ଼ିଓ ଦେଖେବାନି କେବେ ବି, ତ ମୁଇଁ ତ ଏବେ ବି କରୁଛେଁ, ତ ନାଇଁ ଜାଣିଥାଇ, ତ କେବେ ବି ଗଲେ ଆପଣମାନଙ୍କୁ ଦେଖେଇବି ତାଙ୍କେ। ରାକ୍ଷୀ ମାନେ ଦେଖେଇ ଦେ ଟିକେ। କିଏ ବାନ୍ଧି, ତମେ ବାନ୍ଧିଛ ବାବୁ? କେନ୍ଟା ବାନ୍ଧିଛୁ ତୁଇ? ଭାଇ କାଇଁ? ତୁଇ କେନ୍ଟା ବାନ୍ଧିଛୁ? ରହ, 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 ଛିଟ୍ ଯିବ, ଛିଟ୍ ଯିବ, ଛିଟ୍ ଯିବ। ଏଇଟା ମୁଁ କେତେ କଷ୍ଟ ଅଠା ଲଗେଇଛି। ମୁହଁକୁ ଟେକୁନି ଜମା। ତ ମୋର୍ ଲାଇଫ୍ରେ ନା ହିଁ ମୁଇଁ ବଞ୍ଚି ପାରୁଛେ ନା ମରି ପାରୁଛେ। ମରି ଯାଇଥିଲେ ବହୁତ ଭଲ୍ ହେତା। ତ ମୁଇଁ ଆଜି ଭାବଲି ବି ମାର୍କେଟ ଯାଇ କାଣା ଆଣିକରି ଖାଇଦେବି ଭାବଲି। ଆଉ ତାପରେ ଭାବଲି ନାଇଁ, ମୋର୍ ଛୁଆ ଗୁଟେ ଅଛେ, କେନ୍ତା ହେବା ବୋଲି ଭାବିକି ରହିଯାଉଛେ। ଖାଇଲେ ତ ମୁଇଁ ମରିଯିବି, ହେଲେ ମୋର୍ ଛୁଆମାନେ କାଣା ହେବେ ଭାବିକରି ତ ସେଟା ଚାଲିଛେ। ତ କାଣା କହିବି, ତ ଛୋଟ୍ଟେ ବ୍ଲଗ୍ ଯିବା ଆପଣମାନକେ। ତ ଚାଲନ୍ ଦେଖମା କାଣା କାଣା ହଉଛେ। ତ ମୁଇଁ ଖାଲି ଆଜି ଭାତ, ଦାଏଲ୍ ଆରୁ ବରବଟି ଆଲୁ ଭଜା କରିଦେଇଛେ। ଆର୍ ମୁଇଁ କିଛି ବି ନାଇଁ ରାନ୍ଧବାର୍, କିଆ କରିଦେଇଛେ। ଏବେ ତ ସରଲା ଏ, ବଡ଼ଟା ଖାଇବା, ସାନଟା ବି ନାଇଁ ଖାଇବା, ତାକେ ବି ଖୁଏଇବି। ତ ଷ୍ଟାଣ୍ଡ ନିନା ବେଲେ ବହୁତ ଅସୁବିଧା ହଉଛେ ମତେ ବ୍ଲଗ୍। ତ ଷ୍ଟାଣ୍ଡ ନିନା ବେଲକୁ ମତେ ବହୁତ ଅସୁବିଧା ହଉଛେ ବ୍ଲଗ୍ କରବାର୍। କାଣା କହିବି ଆଉ, ମୁଇଁ ସମସ୍ତେ ଆଜି ମନ୍ଦିର ବି ଗଲେ, ମୁଇଁ ମନ୍ଦିର ସକାଳୁ ନାଇଁ ବାହାରି ଯିବାର୍ ଲାଗି। ଆଉ ମୋର୍ ମନ୍‌ରେ ଦୁଃଖ ସବୁବେଳେ, ଭଗବାନ ଦେଇ ଦେଇଛନ୍ ମତେ ଦୁଃଖଟା ଯେ ମୋର୍ ଜୀବନରେ କେବେ ବି ସେ ଦୁଃଖଟା ନାଇଁ ଯାଏ। ମୋର୍ ଦୁଃଖର କାରଣ ହଉଛି ମୋର୍ ହଜବେଣ୍ଡ, ମୋର୍ ସ୍ୱାମୀ। ମୋର୍ ଦୁଃଖର କାରଣ ହଉଛି ସେ ଏକା। ଆଉ ମୋର୍ ଜୀବନ ଯେତ୍କି ଦୁଃଖ ପାଇଥିଲି, ତାର ଅଧିକ ଦୁଃଖ ମୁଇଁ ୟାଙ୍କ ପାଖେ ଆସି ପାଉଛେଁ। ତ ମୋର୍ ଦୁଃଖର କାରଣ ହଉଛନ୍ ସେମାନେ। ତ ମନ୍ଦିର ମୁଇଁ କାଏଁଥିର୍ ଲାଗି ଯିବି? ଭଗବାନକେ ମୁଇଁ କେବେ ନାଇଁ ମାଗିଥି କି ମତେ ଏନ୍ତା ହଜବେଣ୍ଡ ଗୁଟେ ଦିଅ, ମୁଇଁ କେବେ ମୋର୍ ଜୀବନ ସାଥୀ ଗୁଟେ ଏନ୍ତା ଦିଅ, ମୁଇଁ କେବେ ନାଇଁ ମାଗିଥି। ତ ମତେ ଭଗବାନ ଦେଇଛନ୍। ଆର୍ ମୁଇଁ ସବୁ ବର୍ଷ ମୁଇଁ, ମୋର୍ ତ କିଏ ଭାଇ ନିନ, ତ ମୁଇଁ ସେଥିର୍ଲାଗି ସବୁ ବର୍ଷ ପ୍ରଭୁ ଜଗନ୍ନାଥକେ ବାନ୍ଧୁଥିଲି, ରାକ୍ଷୀ ତ ରଖି ଦଉଥିଲି, ହେଲେ ଇ ବର୍ଷ ମୁଇଁ ହେନ୍ତା ନାଇଁ କରି। ଆଉ ତ ଭଗବାନ ମୋଠୁ ସବୁ କିଛି ଛଡ଼େଇ ନେଲେ, ତ ମତେ କିଛି ବଦଲାରେ ମତେ କିଛି ଦେଇନାହାନ୍ତି। ସେଥିର୍ଲାଗି ମୁଇଁ ଭଗବାନକେ ପୂଜା ନାଇଁ କରେ। କରୁଥିଲି, ଆଗରୁ ବହୁତ କରୁଥିଲି, ମାନୁଛେ ବି, ହେଲେ ପୂଜା କରିପାରୁନି। ପୂଜା କାଏଁଥିର୍ ଲାଗି ନାଇଁ କରୁଛେ କି ମତେ ଯେବେଠୁ ମୁଇଁ ୟାଙ୍କର୍ ସାଙ୍ଗେ ସବୁବେଳେ ଦୁଃଖ ପାଉଛେ। ଆଉ ୟାଙ୍କେ ଏତେ ମିଛ୍ କଥା କହେସନ୍ ଯେ ମାନେ ଶୁଣିକରି ନିକେ ଗୁଟେ ମରିଯିବା। ଆର୍ ବହୁତେ ଦୁଃଖ ଲାଗୁଛେ ମତେ। ମୁଇଁ ଏତେ ଲୋକ୍ ପାଖେ ବିଶ୍ୱାସ କରି ଆଇଲା ବଦଲା ମତେ ମିଲୁଛେ। ଆର୍ ଆଜି ବହୁତ ଭଲ୍ କଥା ଗୁଟେ କହେଲେ ବି, ଆଉ ସେଟା ଯେନ୍ କହେଲେ ନିକେ ମୁଇଁ ସାରା ଜୀବନ ମଲା ତ ମୁଇଁ ନାଇଁ ଭୁଲି ପାରେ ସେ ଜିନିଷଟା। ଆଉ ଆଜି ବହୁତ ବଡ଼ କଥାଟେ କହିଦେଲେ ସେ, ଯେ ସେ କହେଲେ ଯେ ଯେନ୍ କଥା, ମୁଇଁ ବହୁତ ଗାଳି କରିଛେ, ମୁଇଁ ମିଛ୍ ନାଇଁ କହେ, ବହୁତ ଗାଳି କରିଛେ। ହେଲେ ସେ ଯେନ୍ କଥାଟେ କହେଲେ ନିକେ ବୋଇଲେ ସାରା ଜୀବନ ଏ ଦାଗ ରହିଗଲା। କହେଲେ କହେସନ୍ ମୁଇଁ କାଣା କଲି ବୋଲି, କାଣା କଲେ ନିକେ ଗୁଟେ ଲୋକର୍ ମନ୍‌କେ ଯେନ୍ କଷ୍ଟଟା ହେସି ସେ ଜାନି ନାଇଁ ପାରନ୍। ଭଗବାନ ତ ତାଙ୍କେ ପଥର ଏକା ଦେଇଛନ୍, ମଣିଷ ପଣେ ଜାନେ ନି ନା। ତ ମୁଇଁ ତାଙ୍କେ କହୁଛେ ମଣିଷ ପଣେ ତାଙ୍କର୍ ନି ନା, ବିବେକ୍ ନି ନା, ଆର୍ ଭଗବାନ ମତେ ସେନ୍ତି ଦେଇଛନ୍। ତ ଭଗବାନ ପୂଜାର କିଛି ଲାଭ ନାଇଁ। ତ ମୋର୍ ଏନ୍ତା କିସ୍ମତ୍ କାହାକେ ନାଇଁ ମିଲୁ, ନା ହିଁ ଏଇ ୟାଙ୍କର୍ ଲଗେ ଆସିକରି ମୁଇଁ ନା କେନ୍ ଲୋକ୍ ବାକ୍ ଗୁଟେ ପାଇଲି, ନା ପଇସା ପାଇଲି, ନା ହିଁ ତାଙ୍କର ଭଲ୍ ପାଇବା ପାଇଲି, ନା କିଛି କିଛି ନାଇଁ ପାଇଲି। ମୋର୍ ସାରା ଜୀବନଟା ବର୍ବାଦ୍ ହେଇଗଲା। ତ ମୁଇଁ କାଣା କହେବି ଆରୁ, କହେଲେ ବେଶୀ ଦୁଃଖ ଲାଗୁଛେ। ଆଉ କାନ୍ଦି କାନ୍ଦି ମୋର୍ ଦେହ ଖରାପ୍ ହେବା। ମୋର୍ ନିଜର୍ ଲାଗି ଏକା ମୁଇଁ ନିଜେ ବି ଟିକେ ଭୁଲ୍ କରିଛେଁ, ତ ସେଥିର୍ଲାଗି ମୁଇଁ ଦଣ୍ଡ ଭୋଗୁଛେଁ ଏବେ। ତ ଯାହା କିସ୍ମତ୍ରେ ଥିବା ସେଟା ହିଁ ହେବା ବଲସନ୍। ଦେଖୁ କେତେ ଦିନ ତ ସହେବା, ସୀମା ଯେବେ ପାର୍ ହେଇଯିବା, ସେଦିନ ବି ପଲେଇବି। ଆଉ ସହେବାର୍ ତକ୍ ଟିକେ ରହୁଛେଁ, ମୋର୍ ଛୁଆମାନଙ୍କର୍ ମୁହଁ ଦେଖିକରି ମୁଇଁ ରହିଯାଉଛେଁ। ଯେବେ ନିଜର୍ ଇଚ୍ଛା ତ, ବଞ୍ଚବାର୍ ଇଚ୍ଛା ତ ମରିଗଲା ନା, ଯେବେ ସେ ଇଚ୍ଛାଟା ବି, ଛୁଆର୍ ଇଚ୍ଛା ବି ମରିଯିବା, ସେଦିନ ମୁଇଁ ମରିଯିବି। ଆଉ କାଏଁଯେ କି ବହୁତ୍ ବିଶ୍ୱାସ କରିକି ଆଇଲି, ମୁଇଁ କିଛି ବି ନାଇଁ ପାଇ ତାଙ୍କର୍ ନେ ଆସିକି, ନା ଘର୍ ଦୁଆର୍ ପାଇଲି, ନା ଭଲ୍ ସ୍ୱାମୀଟେ ପାଇଲି, ନା କିଛି କିଛି ନାଇଁ ମିଲଲା ମତେ। ତ ଜୀବନରେ ସେମାନେ ଲାଗି କିଛି ନାଇଁ କରିଦି। ତ କିଛି ଜୀବନରେ କିଛି କରିନି ତ ଏତ୍କି ବର୍ଷ ତ କିଛି ନାଇଁ କରିଦି, ଏବେ କାଣା କରିଥିସା, କାଣା କରିଦେବେ ହେଲେ ବି। ତ ସେଟା ହିଁ ଦୁଃଖ ସବୁବେଲେ। ଭଲ୍ ମନ୍ଦ ଆମର୍ ଜୀବନରେ ଭଲ୍ ମନ୍ଦ ଆର୍ କେବେ ନାଇଁ ଆସିପାରେ ନା, ଭଲ ଦିନ ଆର୍ କେବେ ନାଇଁ ଆସିପାରେ ନା, ଆମର୍ ଲାଗି ତ କେବେ ନାଇଁ ଆସିପାରେ। ତ କାଣା ଭଲ୍ ମନ୍ଦ ଦିନ ଆର୍ କହେବି ଆରୁ। ତ ଚାଲନ୍, ଛୁଆମାନଙ୍କର୍ ଖୁସି ଲାଗି ଦେଖମା କାଣା ହଉଛେ। ଛୁଆମାନେ ରକ୍ଷୀ ବନ୍ଧା ବନ୍ଧି ହେଲେ ଦୁଇ ଭଉଣୀ ଆଜି ପ୍ରଥମ ଥର ଲାଗିଥିଲେ। ଫାଷ୍ଟ ଟିକେ ଛୋଟ୍ ଥିଲା, ଏଇ ବର୍ଷ ଟିକେ ବାନ୍ଧି ବି ନାଇଁ ଜାଣୁଛେ 2 ବର୍ଷ, ଆର୍ 2 ବର୍ଷ ବର୍ଷେ ଗଲେ ବାନ୍ଧି ଜାଣମା ନା। ତ ଆମ ଘରେ ତ ହେନ୍ତା କିଛି ନାଇଁ ନା କି ଆଜି ଆମ ଘରେ କିଛି ନାଇଁ ବି ହେବାର୍ ନା। କାଣା ଭଲ୍ ମନ୍ଦ କରବି, ଆମ ଘରେ ଖାଲି କନ୍ଦା ବବା ହେଇକି ଦିନ୍ ଯାଉଛେ। ତ ରାକ୍ଷୀ ପୂର୍ଣ୍ଣିମା ପରା ଦିନେ ତ ଏନ୍ତା କେବେ ଦିନ୍ କାହାକେ ନାଇଁ ଆସୁ କି କାହାର ଭାଇ ନାଇଁ ଥାଉ, କେନ୍ ଭଉଣୀ ବସିକରି ନାଇଁ କାନ୍ଦୁ ହେଲେ। ତ ମୋର୍ ଏନ୍ତା କିସ୍ମତ୍ କାହାକେ ନାଇଁ ମିଲୁ, ତ ଚାଲ। ସବୁ ତ କାମ୍ ସରଲା, ତ ଝିଅମାନେ କାଣା କରୁଛନ୍ ଦେଖମା। ତ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, ସେୟାର ଆରୁ କମେଣ୍ଟ ଟିକେ କରବେ, ଆମର ଭିଡ଼ିଓ କେନ୍ତା ଲାଗୁଛେ। ତ ପ୍ଲିଜ୍ ସପୋର୍ଟ ବି ଟିକେ କର। ମେହେନ୍ଦି ଲଗେଇଛୁ? ଦେଖୁନ୍ ଫ୍ରେଣ୍ଡ, ମୋର୍ ଝିଅ ନିଜେ ନିଜେ ମେହେନ୍ଦି ଲଗେଇଛେ। ହଁ, ଭଲ୍ ଅଛି ସେନ। ଆଣ୍ଟି ଘରେ ଯାଇଛେ? ହଁ, ସେ ଆସୁ। ତ ମୋର୍ ବାପା ଏଟା ସବୁ କପଡ଼ା ଧୁଇ ଦେଇଛନ୍ ସାନ୍ଟାର, ମୁଇଁ ନାଇଁ ଧୁଇବାର୍। ଏଟା ମୋର୍ ବାପା ଧୁଇଛନ୍ ଏଟା ମାନେ ସବୁ। ଆର ଆଡ଼େ ବି ବହୁତ ରଖା ହେଇଛେ, ଦେଖୁନ୍ ଶୁଖା ହେଇଛେ ସାର୍ଟଟା ଏକା। ସବୁଆଡ଼େ ତାର୍ କପଡ଼ା ଏକା ଅଛେ ନା, ଆର୍ କାରଟା ବି ନିନ। ତୋକେ ଭୁକ୍ ଲାଗୁଛେ କି ନି? ଭାତ କାଢ଼ି ଦେଇଛେ, ଖାଇବୁ କି ନି ଖାଉ ନା? ଖାଇବି ଦେ। ଯା, ଗ୍ୟାସ୍ ଉପରେ ରଖିଦେଇଛେ, ଯା। ଆମ ସରେଇକୁ ଦେଖ, ତା ଭାଇ ଆସିନି ଏପର୍ଯ୍ୟନ୍ତ, ସେ ବସିଛି, ଶୋଇଥିଲା ଏବେ। ମୋ ମଉସା ହାଏ ହାଏ କରୁଛନ୍ତି, ଦେଖନ୍ତୁ। ଏବେ ଆସିଲ କି ମଉସା? ଓହୋ, ସେ ମିଠା ଆଣି ଯାଇଛି। ସରେଇ, ଆଉନୁ। ଛି ଛି, କଣ ପାଟିରେ ପୁରେଇଲୁ? ଏ ଅଜା କଣ ଦେଖିଲୁ? ଅଜା କଣ ପାଇଁ ଶୋଇଛ ପଚାରିଲୁ? ବାବୁ, ଖରା ହଉନି?